କଥା ହେମା ଯେନ୍ ଟପିକ୍ ଅଛେ, ଜଷ୍ଟ 5 ମିନିଟ୍, ଯେନ୍ ମାନଙ୍କର ମନ ଭିତରେ କିଛି ଡାଉଟ୍ ଥିବା ବି ମତେ ପଚରେଇ ପାରବେ। ତ ସେଇ ହିସାବରେ ଆପଣଙ୍କୁ ବହୁତ ଜିନିଷ ଇନଫରମେସନ ମିଲବା, ଯେନ୍ଟା କି ଆପଣଙ୍କ ସକ୍ସେସ୍ ଲାଗି ବହୁତ କାମ ଦେବା। ତ ଆଜି ଆମେ କଥା ହେମା ମେଲ୍ ଇନଫର୍ଟିଲିଟି ଆଉ ଲାଇଫଷ୍ଟାଇଲ ଉପରେ। ବୋଇଲେ ପହଲା ସମସ୍ତଙ୍କୁ ମୁଇଁ ଗୁଟେ ଜିନିଷ ପଚରାବାର ଲାଗି ଚାହୁଁଛେ ଯେ ଆପଣଙ୍କର ବହୁତ ଜଣ ମୋର୍ ନିକେ ଆସିଛନ୍, ଯେନ୍ ମାନଙ୍କର ଛୁଆ ପିଲା ନାଇଁ ହେବା, କନସିଭ୍ ନାଇଁ ହେବା, ସେଥିର୍ଲାଗି ସମସ୍ତେ ମୋର୍ ନିକେ ଆସିଛନ୍। ସୋ ଇଥିରେ ଆପଣ ସମସ୍ତେ କହୁନ୍, ଯେନ୍ କନସିଭ୍ ନାଇଁ ହେଇପାରବା, ଛୁଆ ପିଲା ଯେନ୍ ନାଇଁ ରହବା, ଇଥିର୍ ଲାଗି କିଏ ରେସ୍ପନ୍ସିବଲ୍ ହେ, ଦାୟୀ କିଏ? ମାନେ ହଜବେଣ୍ଡ କି ୱାଇଫ? କାଏଁଥିର୍ ଲାଗି ନାଇଁ ହେବା ଛୁଆ ପିଲା? ତ କିଏ ରେସ୍ପନ୍ସିବଲ୍ ଇଥିରେ? ଇଥିରେ ଦୁହି ଜଣ ରେସ୍ପନ୍ସିବଲ୍, ଦୁହି ଜଣ 50-50% ରେସ୍ପନ୍ସିବଲ୍ ବୋଲିକିରି କହେସି। ମାନେ ହେଥିର୍ ଲାଗି ସବୁବେଳେ ମୁଇଁ କହେସି, ଦୁହି ଲୋକ ଚିକିତ୍ସା ଦରକାର, ତାକର୍ ଲାଗି ସକ୍ସେସ୍ ହେଇପାରବା ବୋଲିକିରି। କିନ୍ତୁ ଆମ ସମାଜରେ କାହାକେ ଦୋଷ ଦେସନ୍? ଆମ ସୋସାଇଟିରେ, ଘରେ, ବାହାରେ କାହାକେ ଦୋଷ ଦେସନ୍? ସବୁବେଳେ ମାନେ ଝିଅକେ ଦୋଷ ଦେସନ୍, ୱାଇଫକେ ଦୋଷ ଦେସନ୍, ଏଥିର୍ ଲାଗି ଆମର ଛୁଆ ପିଲା ନାଇଁ ହେଇପାରବାର୍ ବୋଲିକିରି। କିନ୍ତୁ ଆପଣ ସମସ୍ତଙ୍କୁ ଗୋଟେ ଆୱାରନେସ୍ ଲାଗି ଜଣାବାର୍ ଲାଗି ଚାହୁଁଛେ, ଦୁହି ଲୋକର 50-50% ଆପଣଙ୍କର ଏଇ ଯେନ୍ ଛୁଆ ପିଲା ଲାଗି ରେସ୍ପନ୍ସିବଲ୍। ତ ହେଥିର୍ ଲାଗି ଆପଣଙ୍କର ଖାଲି ଜଣକେ ଚିକିତ୍ସା କଲେ ନାଇଁ ହୁଏ। ବହୁତ ଜଣ ଖାଲି ଆସନ୍ ଆମର ଇନ, ଖାଲି ୱାଇଫର ଟ୍ରିଟମେଣ୍ଟ କଲେ ହେବା, ୱାଇଫର ଖାଲି ଏକଲା ଟ୍ରିଟମେଣ୍ଟ କଲେ ନାଇଁ ହୁଏ, ତ ହଜବେଣ୍ଡର ବି ଟ୍ରିଟମେଣ୍ଟ କରବାକେ ପଡ଼ବା। ତ ହେଥିର୍ ଲାଗି ଆମର ଇନ ପେସେଣ୍ଟ ଯେନ୍ ହଉଛନ୍, ଖାଲି ୱାଇଫ ପେସେଣ୍ଟ ନୁହେଁ ସେ, ୱାଇଫ ଆଣ୍ଡ ହଜବେଣ୍ଡ ଦୁହି ଲୋକ ପେସେଣ୍ଟ ମାନେ। ହେଥିର୍ ଲାଗି ଦେଖସ, ମୁଇଁ ଆଉଟଡୋର ଟିକେଟ ଦୁହି ଜଣଙ୍କର ନାଁ ଲେଖ୍ସି, କିନ୍ତୁ ସବୁଆଡ଼େ କାଣା ଗୋଟେ ଖାଲି ୱାଇଫର ନାଁ ଲେଖା ଯାଏସି। ୱାଇଫ ଖାଲି ପେସେଣ୍ଟ ନୁହଁ ନା, ଏଥିରେ ପେସେଣ୍ଟ ଦୁହି ଲୋକ, ହଜବେଣ୍ଡ ଆଣ୍ଡ ୱାଇଫ ଦୁହି ଲୋକ ପେସେଣ୍ଟ ନା, ଦୁହି ଲୋକ ଚିକିତ୍ସା କଲେ ଯାଇକରି ଆପଣଙ୍କର ସକ୍ସେସଫୁଲ ହେଇପାରବା। ତ ଏଇଟା ଗୋଟେ ମେସେଜ ସମସ୍ତଙ୍କର ଲାଗି। ତ ହେଥିର୍ ଲାଗି ମନେକି ଯେତେବେଳେ ଜଣେ ପେସେଣ୍ଟ ଆସନ୍, ଏକଲା ଖାଲି ୱାଇଫ ଆସିଲେ କି ଏକଲା ଖାଲି ହଜବେଣ୍ଡ ଆସିଲେ ନାଇଁ ଦେଖେ, ମୁଇଁ କହେସି ଦୁହି ଜଣ ଆସବ ବୋଇଲେ ଯାଇକରି ମୁଇଁ ଦେଖମି। ତ ସେଥିର୍ ଲାଗି ଆପଣଙ୍କର ଟ୍ରିଟମେଣ୍ଟଟା କମ୍ପ୍ଲିଟ ହେଇପାରବା। ଖାଲି ମନେକର ୱାଇଫ ଖାଲି ଆସିଲେ କି ଖାଲି ହଜବେଣ୍ଡ ଏକଲା ଆସିଲେ ବୋଇଲେ ଟ୍ରିଟମେଣ୍ଟଟା 50% ହେଲା, ଆଉ 50% ଟ୍ରିଟମେଣ୍ଟ ନାଇଁ ହେଇପାରଲା। ତ ସେଥିର୍ ଲାଗି ମୁଇଁ ସବୁବେଳେ ସମସ୍ତଙ୍କୁ ରେକମେଣ୍ଡ କରସି, ଯେତେବେଳେ ଆପଣ ଆସୁଛନ୍, ହଜବେଣ୍ଡ ୱାଇଫ ଦୁହି ଲୋକ ଆସିଲେ ଆପଣଙ୍କ ସକ୍ସେସଟା ବେଶୀ ହେବା। ତ ସେଥିର୍ ଲାଗି ଯେହେତୁ ଆମର ମେଲ୍ ଇନଫର୍ଟିଲିଟି ଉପରେ ସମସ୍ତଙ୍କର ବହୁତ ସାରା ମୁଇଁ ଦେଖିଲି, ମନ ଭିତରେ ବହୁତ ସାରା ଡାଉଟ୍ ଅଛେ, ସେମାନେ କ୍ଲିୟର ନାଇଁ କରିପାରବା, ସେଥିର୍ ଲାଗି ସମସ୍ତଙ୍କୁ ବୁଝାବାର୍ ଲାଗି ଚାହୁଁଛେ କେତେଟା ଜିନିଷ। ଆଉ ଯେନ୍ ପୁରୁଷମାନଙ୍କର ଯେନ୍ ଅସୁବିଧା ହଉଛେ, ଆଉ ତାଙ୍କର ଯେନ୍ କେନ୍ କେନ୍ ଜିନିଷ କଲେ ତାଙ୍କର ଫର୍ଟିଲିଟି ବଢ଼ବା, ଜଲ୍ଦି ଛୁଆ ପିଲା ହେଇପାରବା, ତ ତାର ଉପରେ ଆମେ ଜଷ୍ଟ 5 ମିନିଟ୍ କଥା ହେମା। ତ ସେଟାକେ କହେସି ଆମର ଯେନ୍ ମେଲ୍ ଇନଫର୍ଟିଲିଟି ଆଣ୍ଡ ଲାଇଫଷ୍ଟାଇଲ, ମାନେ କେନ୍ କେନ୍ ଲାଇଫଷ୍ଟାଇଲ ଆପଣ ପାଳନ କରବେ ହଜବେଣ୍ଡ ମାନେ, ପୁରୁଷ ମାନେ, ଯେନ୍ଥିରେ ଆପଣଙ୍କ ଫର୍ଟିଲିଟି ବଢ଼ିଯିବା ଆଉ ବହୁତ ଜଲ୍ଦି ଆପଣଙ୍କର ସକ୍ସେସଫୁଲ ହେଇପାରବା। ତ ସେଥିରେ ମୁଇଁ ପହଲା ଜିନିଷ କହେସି, ଯେତେମାନଙ୍କର ହଜବେଣ୍ଡ ମାନଙ୍କର ଓଜନ ଅଧିକା ଅଛେ, ତ ସେମାନଙ୍କୁ ପହଲା ଓଜନ କମାବାକେ ପଡ଼ବା। ତ ୱେଟ୍ ଲସ୍ ହଉଛେ, ଓବେସିଟି ହଉଛେ ବହୁତ ଗୁଟେ ଇମ୍ପୋର୍ଟାଣ୍ଟ କଜ୍। ଯଦି ଓଜନ ବଢ଼ି ଯାଉଛେ ଆପଣଙ୍କ ହଜବେଣ୍ଡ ମାନଙ୍କର, ସେଥିରେ ହରମୋନ ଇମ୍ବାଲାନ୍ସ ହେସି, ଆଉ ସେଥିର୍ ଲାଗି କନସିଭ୍ ହେବାର୍ ଲାଗି ଅସୁବିଧା ହେସି। ତ ସେଥିର୍ ଲାଗି ମୁଇଁ ସମସ୍ତଙ୍କୁ ରେକମେଣ୍ଡ କରସି, ହଜବେଣ୍ଡ ମାନକେ ଯେନ୍ମାନଙ୍କର ଓଜନ ଅଧିକା ଅଛେ, ସେମାନଙ୍କର ପରେ ଲାଇଫଷ୍ଟାଇଲ ଚେଞ୍ଜେସ୍ ଦରକାର ବହୁତ। କାହିଁକିନା ସେମାନଙ୍କର ପରେ ଡାଇବେଟିସ୍, ସୁଗର, ଇ ଯେନ୍ ଆମର ବେମାରୀ ମାନେ, ବ୍ଲଡ ପ୍ରେସର, ଇ ରୋଗ ମାନେ ହେବାର ବେଶୀ ଚାନ୍ସେସ୍ ଥିସି। ତାଙ୍କୁ ପହଲା ଓଜନ କମାବାର ଅଛି। ତାପରେ ଆମର ବହୁତ ଜଣଙ୍କର ମୁଇଁ ଦେଖୁଛେଁ, ଆପଣଙ୍କ ଯେନ୍ ବ୍ୟାଡ୍ ହ୍ୟାବିଟ୍ସ, ବ୍ୟାଡ୍ ହ୍ୟାବିଟ୍ସ ମାନେ ହଉଛେ ଆପଣଙ୍କର ସ୍ମୋକିଂ, ଆଲକୋହଲ, ତମ୍ବାଖୁ, ଇଟା ମାନେ ବହୁତ ଇମ୍ପୋର୍ଟାଣ୍ଟ କାରଣ। ଯେନ୍ମାନେ ବେଶୀ ସ୍ମୋକିଂ କରୁଛନ୍, ମାନେ ବିଡ଼ି, ସିଗାରେଟ, ଏଥିରେ କାଣା ହଉଛେ, ସ୍ପର୍ମର DNA କେ ଡ୍ୟାମେଜ କରିଦେସି। ଯଦି DNA defect ହେଇଗଲା ବୋଇଲେ ଆପଣଙ୍କର କନସିଭ୍ ହେବାରେ ଅସୁବିଧା ହେବା, ଆଉ ଯଦି କନସିଭ୍ ବି ହେଇଗଲା ତ ଛୁଆ ମିସକ୍ୟାରେଜ ହେଇଯାଏସି। ତ ସେଟା ହଉଛେ ଆପଣଙ୍କର ସ୍ମୋକିଂର ବ୍ୟାଡ୍ ଇଫେକ୍ଟ। ତ ସ୍ମୋକିଂଟା ଆପଣଙ୍କୁ ସାଙ୍ଗେ ସାଙ୍ଗେ ବନ୍ଦ କରବାକେ ପଡ଼ବା। ତାପରେ 2 ନମ୍ବର ହଉଛେ ଆଲକୋହଲ। ଆଲକୋହଲ ବି କାଁ କରସି କି ଆପଣଙ୍କର ମଦ, ତ ସେଟା ବି ଆପଣଙ୍କ ସ୍ପର୍ମ କ୍ୱାଲିଟିକେ ଖରାପ କରିଦେସି, ଶୁକ୍ରାଣୁକେ ଖରାପ କରିଦେସି। ତ ଆଲକୋହଲଟା ଆପଣଙ୍କୁ ବି ବନ୍ଦ କରବାକେ ପଡ଼ବା। ତା ସାଙ୍ଗେ ଯେତେ ଗୁଟଖା ହେଲା, ତମ୍ବାଖୁ ହେଲା, ତ ସେଥିରେ ସବୁ ବହୁତ ଖରାପ ଜିନିଷ ଅଛେ, ବିଷ ଜିନିଷ ମାନେ ଅଛେ। ସେଟା କାଁ କରବା ବି ଆପଣଙ୍କ ସ୍ପର୍ମ କ୍ୱାଲିଟିକେ ଖରାପ କରିଦେସି। ତ ଏଇଟା ମାନେ ଆପଣଙ୍କୁ ପହଲା ବନ୍ଦ କରବାକେ ପଡ଼ବା, ଯେନ୍ଥିରେ ଆପଣଙ୍କ ସକ୍ସେସଟା ବେଶୀ ହେସି। ତା ସାଙ୍ଗେ ଆପଣ ଯେନ୍ ସେଡେଣ୍ଟାରୀ ଲାଇଫଷ୍ଟାଇଲ, ସେଡେଣ୍ଟାରୀ ଲାଇଫଷ୍ଟାଇଲ ମାନେ କାଣା? ବହୁତ ଟାଇମରେ ଆମେ ଆକ୍ଟିଭ ନାଇଁ ରହବା। ବୋଇଲେ ଆଗ କାଲେ ଏନ୍ତା ସକାଲେ ଉଠିକିରି ଆପଣ ୱାକିଂ କରୁଥିଲେ, ମର୍ଣ୍ଣିଂ ୱାକ୍ କରୁଥିଲେ କି ଆକ୍ଟିଭ ରହୁଥିଲେ ସବୁବେଳେ। ଆଜିକାଲି ଫ୍ରି ଟାଇମ୍ ପାଇଲେ ସମସ୍ତେ ଫେସବୁକ୍ ଧରୁଛନ୍, ଇନଷ୍ଟାଗ୍ରାମ କରୁଛନ୍, ରିଲ୍ସ ଦେଖୁଛନ୍। ବୋଇଲେ ଏଥିରେ କାଣା ହବା, ଆପଣଙ୍କ ଆକ୍ଟିଭିଟି ବହୁତ କମିଗଲାନ। ବୋଇଲେ ସବୁ ତାମାନେ ମ୍ୟାକ୍ସିମମ୍ ଲୋକ୍ ଆପଣଙ୍କର ଯେନ୍ ଯାହା ଟାଇମ୍ ଟିକେ ମିଲଲେ ମୋବାଇଲରେ ପଲଉଛେ। ତ ସେଥିର୍ଲାଗି ଆପଣଙ୍କ ଟାଇମ୍ ବାହାର କରୁନ୍, ଅଧା ଘଣ୍ଟା ମତେ ଏକ୍ସରସାଇଜ କରବାର ଅଛେ, ଜିମ୍ ସୁବିଧା ଅଛେ, ଜିମ୍ ଗଲେ କି ମର୍ଣ୍ଣିଂ ୱାକ୍ କଲେ ଗାଁ ମାନକୁ ସକାଲେ, ତ ସେଇ ହିସାବରେ କରବେ, ଦେଖିବେ ଆପଣଙ୍କର ବହୁତ ବଢ଼ିଆ ଚେଞ୍ଜେସ୍ ଆସି। ଆଉ ଗୁଟେ ମୁଇଁ ବହୁତ ବଡ଼ ଜିନିଷଟେ ଦେଖିଛେଁ, ସେଟା ହଉଛେ ଟେନସନ୍ ବା ଷ୍ଟ୍ରେସ୍। ଯେନ୍ମାନେ ବେଶୀ ଟେନସନ୍ ନଉଛନ୍, ଷ୍ଟ୍ରେସ୍ ନଉଛନ୍, ସେମାନଙ୍କର ଫର୍ଟିଲିଟି କମି ଯାଏସି। ତ ଷ୍ଟ୍ରେସ୍ ଯେନ୍ମାନଙ୍କର ନେସନ୍, ଏଟା ବ୍ରେନ୍ ଗୁଟେ ଆମର ହରମୋନ୍ଟେ ବାହାରସି, ତାର ନାଁ ହଉଛେ କର୍ଟିସଲ୍ ବୋଲିକିରି। ସେ କର୍ଟିସଲ୍ କାଁ କରବା, ଆପଣଙ୍କର ସବୁକେ ସପ୍ରେସ୍ କରିଦେସି, ଆପଣଙ୍କର ଯେନ୍ ଭଲ୍ ହରମୋନ୍କେ ସପ୍ରେସ୍ କରିଦେବା, ବୋଇଲେ ଆପଣଙ୍କର ସେଟା ସ୍ପର୍ମ କାଉଣ୍ଟ କ୍ୱାଲିଟିଟା ବି କମି ଯାଏସି। ତାପରେ ଆଉ ଗୋଟେ ଇମ୍ପୋର୍ଟାଣ୍ଟ କାରଣ ବହୁତ ଜାଗାରେ ହଉଛେ, ଯେନ୍ମାନଙ୍କର ନିଦ ଭଲ୍ ନାଇଁ ହେବା, ସ୍ଲିପ୍ ଭଲ୍ ନାଇଁ ହେବା। ତ ଯଦି ସ୍ଲିପ୍ ପ୍ରୋବ୍ଲେମ୍, ଯେନ୍ମାନଙ୍କର ପୁଅର ସ୍ଲିପ୍ ବୋଲି କହେସନ୍, ଯଦି ସେ କେସେସ୍ରେ ବି ବହୁତ ଜଣଙ୍କ ମୁଇଁ ଦେଖୁଛେଁ, ସ୍ପର୍ମ କ୍ୱାଲିଟି ଖରାପ ହଉଛେ, ଯେନ୍ମାନଙ୍କର ନିଦ ପ୍ରୋବ୍ଲେମ୍ ହଉଛେ, ଟେନସନ୍ ପ୍ରୋବ୍ଲେମ୍ ହଉଛେ, ସେମାନଙ୍କୁ ସମସ୍ତଙ୍କୁ ଜଣାବାକେ ପଡ଼ବା। ଆଉ ଗୋଟେ ମୁଖ୍ୟ କାରଣ ମୁଇଁ ଦେଖୁଛେଁ ପୁରୁଷମାନଙ୍କର ଗୋଟେ, ଯେନ୍ମାନେ ବେଶୀ ଗରମରେ କାମ କରୁଛନ୍, ବହୁତ ମାନେ ଯେନ୍ମାନେ ଫ୍ୟାକ୍ଟ୍ରିରେ କାମ କରୁଛନ୍ କି ମାନେ ହାଇ ଟେମ୍ପରେଚର ଯେନ୍ ରହୁଛେ କାମ କରୁଛନ୍, ବହୁତ ଜଣ ଯେନ୍ମାନଙ୍କର ମାନେ ଯେନ୍ମାନେ ଲ୍ୟାପଟପ୍ ୟୁଜ୍ କରୁଛନ୍, ଲ୍ୟାପଟପ୍ କାଣା ଯଦି ମାନେ ଆପଣଙ୍କର ଥାଏରେ ୟୁଜ୍ ରଖିକି ଲ୍ୟାପଟପ୍ କାଣା ଖରାରେ ଗରମ ହେଇଯାଉଛେ, ତ ସେ ଗରମ କରିକି ବି ସେଟା ସ୍ପର୍ମ ପ୍ରଡକ୍ସନ୍କେ, ସ୍ପର୍ମାଟୋଜେନେସିସ୍କେ କମେଇ ଦେସି। ବହୁତ ଜଣ ଆମର ଦେଖୁଛେ ମାନେ ଟାଇଟ୍ ଅଣ୍ଡରୱେର୍ ପିନ୍ଧୁଛନ୍, ତ ଅଣ୍ଡରୱେର୍ଟା ସବୁବେଳେ ଟାଇଟ୍ ନାଇଁ ପିନ୍ଧିବେ। ତ ସେ ଜାଗାକେ ଆପଣଙ୍କର ଯେନ୍ ଆପଣ ସ୍କ୍ରୋଟମ୍ ଯେନ୍ କୁହାଯାଉଛେ, ସେ ଜାଗାଟା ଆପଣଙ୍କର ସବୁବେଳେ ଟିକେ ଟେମ୍ପରେଚର ସେନ କମ୍ ରହବାକେ ପଡ଼ବା। ତାହେଲେ ଆପଣ ଭଗବାନ ସେ ହିସାବରେ ତିଆରି କରିଛନ୍। ଆପଣଙ୍କର ସବୁ ହାର୍ଟ, ଲଙ୍ଗସ, ଲିଭର ସବୁ ତ ଆପଣଙ୍କର ବଡି ଭିତରେ ଅଛେ, କିନ୍ତୁ ଯେନ ଶୁକ୍ରାଣୁ ଯେନ୍ ତିଆରି ହେସି ସେଟାକେ ଆମେ ସ୍କ୍ରୋଟମ୍ ବୋଲସନ୍, ସେଟା କାଁ ହେଲେ ବାହାରେ ରଖିଛନ୍ ଭଗବାନ? ମଣିଷର ଶରୀର କାଁ ହେଲେ ଏନ୍ତା ତିଆରି କରିଛନ୍? ତ କାରଣ ହଉଛେ, ଯେନ୍ ଶୁକ୍ରାଣୁଟା ତିଆରି ହେସି, ତାର ଲାଗି ଟିକେ କମ୍ ଟେମ୍ପରେଚର ଦରକାର। ମାନେ ବଡିର ଯେତେ ଟେମ୍ପରେଚର ଅଛେ, ତାନୁ ଟିକେ କମ୍ ଟେମ୍ପରେଚର ହେଲେ ଯାଇକି ଶୁକ୍ରାଣୁଟା ତିଆରି ହେଇପାରସି। ତ ସେଥିର୍ଲାଗି ଭଗବାନ ମୂଳରୁ ଏକା ସେ ଆପଣ ଶୁକ୍ରାଣୁ ଯେନ୍ ଅଣ୍ଡକୋଷ ଯେନ୍ କହୁଛ, ଆପଣଙ୍କର ଯେନ୍ ଟେଷ୍ଟିସ୍ କହୁଛ, ସେଟାକେ ବାହାରେ ରଖିଛନ୍। ବୋଇଲେ କାଁ କରବା କି ଆପଣଙ୍କର ବଡିର ଯେତେ ହିଟ୍ ଅଛେ, ତାନୁ କମ୍ ହିଟ୍ରେ ହେଥିର୍ଲାଗି ସେନ ଶୁକ୍ରାଣୁଟା ତିଆରି ହେଇପାରବା। ହେଥିର୍ଲାଗି ଗରମ ହଟ୍ ବାଥ୍ ନାଇଁ ନେବେ, ସଉନା ଯେନ୍ କରୁଛନ୍, ହେଟା ମାନେ ନାଇଁ କରବେ। ତ ଇଟା ମାନେ କେତେଟା ଜିନିଷ୍ ଆମକୁ ଦେଖବାକେ ପଡ଼ବା, ଯେନ୍ଥିରେ ଆପଣଙ୍କର ଟେମ୍ପରେଚର ଯେନ୍ତା ସେ ଜାଗାରେ ଆପଣଙ୍କର ଲୋ ରହବା। ଆଉ ଲାଷ୍ଟରେ ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ୍ କହୁଛେଁ, ଯେନ୍ମାନେ ଆପଣଙ୍କର ବେସିକାଲି ଜିମ୍ ଯାଉଛନ୍, ଜିମ୍ରେ ଆଜିକାଲି ବହୁତ ଲୋକ୍ ଷ୍ଟେରଏଡ୍ ୟୁଜ୍ କରୁଛନ୍, ମାନେ ସେମାନେ ବହୁତ ଜଲ୍ଦି ମସଲ୍ ବିଲ୍ଡଅପ୍ କରବେ ବୋଲିକି ସେଥିର୍ଲାଗି ଷ୍ଟେରଏଡ୍ ମାନେ ୟୁଜ୍ କରୁଛନ୍, ସେଟାକେ ଏନାବୋଲିକ୍ ଷ୍ଟେରଏଡ୍ ବୋଲି କୁହାଯାଏସି। ତ ଷ୍ଟେରଏଡ୍ କାଁ କରସି, ସାଙ୍ଗେ ସାଙ୍ଗେ ଆପଣଙ୍କ ସ୍ପର୍ମ କାଉଣ୍ଟକେ ସାଙ୍ଗେ ସାଙ୍ଗେ କମେଇ ଦେସି, ପୁରା ଜିରୋ କରିଦେସି। ତ ଏଥିରେ ଆପଣ ଜିମ୍ ଯାଉଛନ୍, ଠିକ୍ ଅଛି, that is a healthy lifestyle, କିନ୍ତୁ ଆପଣଙ୍କର ଷ୍ଟେରଏଡ୍ ୟୁଜ୍ ନାଇଁ କରବେ। ସେଟା ସବୁବେଳେ ଆପଣ ଷ୍ଟ୍ରିକ୍ଟଲି ସବୁବେଳେ ଦେଖିବେ, ଯେନ୍ମାନେ ବି ଆପଣ ଜିମ୍ ଟ୍ରେନର ମାନେ ଆପଣଙ୍କୁ ଏନ୍ତା ଗାଇଡେନ୍ସ ଦେଲେ କହିବେ, ଆମ ସାର୍ ମନା କରିଛନ୍ ବୋଲି, ବୁଝିପାରିଲେ? ତମ ଟ୍ରେନର ମାନେ କହିବେ ଆପଣ ଏଇଟା ୟୁଜ୍ କରୁନ୍। ତ ସେ କେସେସରେ ଆପଣଙ୍କୁ ଷ୍ଟ୍ରିକ୍ଟଲି ଆପଣଙ୍କୁ ଦେଖବାକେ ପଡ଼ବା। ସୋ ମତେ ସବୁବେଳେ, ହେଥିଲାଗି ସମସ୍ତଙ୍କୁ ରେକମେଣ୍ଡ କରୁଛେଁ, କେତେଟା ଜିନିଷ ସମସ୍ତେ ମାନବେ। ପହଲା ହେଲା ଓଜନ କମାବେ, 2 ନମ୍ବରରେ ବନ୍ଦ କରବାର ଅଛି ଆଲକୋହଲ, ତମ୍ବାଖୁ, ଆପଣଙ୍କର ଏଟା ସବୁ ସ୍ମୋକିଂ ବନ୍ଦ କରବାର ଅଛି। ସମସ୍ତେ ଆପଣଙ୍କର ଷ୍ଟ୍ରେସ୍ ମ୍ୟାନେଜ କରବେ, ଷ୍ଟ୍ରେସ୍ ରିଲିଫ କରବାର ଲାଗି ଆମର କାଉନସେଲିଂ ଅଛି, ୟୋଗା ପ୍ରାଣାୟାମ କରବେ। ତାର ସାଙ୍ଗେ ମୁଇଁ ବହୁତ ଜଣକୁ ବତାସି କେତେଟା ମେଡିସିନ ବି କେତେଟା ମୁଇଁ ବହୁତ ଜାଗାରେ ଦେସି, ସେଟାକେ ଆପଣ ଷ୍ଟ୍ରେସ୍ ରିଲିଫ କରବାର ଲାଗି। ଆଉ ଭଲ୍ ନିଦ ଯେନ୍ତା ହେବେ, ସେଟା ଲାଗି ଚେଷ୍ଟା କରବେ, ତାର ଲାଗି ଆମେ କାଉନସେଲିଂ କରସୁଁ। ଆଉ ଗୁଟେ ମୁଖ୍ୟ ଜିନିଷ ହଉଛେ ଆପଣଙ୍କର ନିଜ ହିସାବରେ କିଛି ଔଷଧ ନାଇଁ ଖାଇବେ। ବହୁତ ଲୋକ ସେଲ୍ଫ ମେଡିକେସନ କରୁଛନ୍, ଫଙ୍କସନ ହଉଛେ, ସେ କେସେସରେ କାଣା କରୁଛେ, ସେମାନେ ଆସିକି ଓପନଲି ଆପଣ ମତେ ଜଣାବାର ଅଛି। କାରଣ ବହୁତ ଜାଗାରେ ସେମାନେ ମେଡିସିନ ଷ୍ଟୋରକେ ଯିବେ, କେନ୍ ବାବା ନିକେ ଯିବେ, ଜଡ଼ିବୁଟି କରବେ, ସେତେବେଳେ ତମେ ମିସଗାଇଡେଡ ହଉଛ, ଅସୁବିଧା ହଉଛେ। ସେଥିଲାଗି ଆପଣ ପ୍ରପର ଗାଇଡେନ୍ସ ହେଲେ ଆପଣଙ୍କର ଠିକ୍ ହେଇପାରବା। ତ ସେଥି ଲାଷ୍ଟଲି ମୁଇଁ କେତେଟା ଆପଣଙ୍କ ଫୁଡ ଆଇଟମ ବତଉଛେ, ଯେନ୍ଥିରେ ଆପଣଙ୍କର ଏଇଟା ବଢ଼ବା ଯେନ୍ତା କାଉଣ୍ଟ, ସ୍ପର୍ମ କାଉଣ୍ଟ। ତ ଭିଟାମିନ୍ ସି ର ଫୁଡ ବେଶୀ ଖାଇବେ। କେନ୍ କେନ୍ ଫୁଡ ବୋଧେ ସମସ୍ତେ ଆପଣ ମନେ ରଖୁନ୍, ଯେନ୍ଟା ଖାଇଲେ ଆପଣଙ୍କ ସ୍ପର୍ମ କାଉଣ୍ଟଟା ବଢ଼ବା ଆଉ ଜଲ୍ଦି ସକ୍ସେସ୍ ହେବା। ତ ଭିଟାମିନ୍ ସି ରିଚ୍ ଫୁଡ ମାନେ ଆପଣ ଖାଇବେ। ଭିଟାମିନ୍ ସି କେନ୍ଥିରେ ଅଛେ? ଆପଣ ଗାଁରେ କମନଲି ମିଲୁଛେ। ଭିଟାମିନ୍ ସି ର ଆପଣଙ୍କର ହଉଛେ, ଆପଣଙ୍କର ଯେତେ ଲେମ୍ବୁ, ତାପରେ କମଲା, ତାପରେ ଆପଣଙ୍କର ରହୁଛେ ଗୁଆଭା, ଗୁଆଭା କେନ୍ତା ମାୟା, ଏଇଟା ହଉଛେ ବହୁତ ଭିଟାମିନ୍ ସି, ଏଇଟା ସ୍ପର୍ମ କାଉଣ୍ଟ ବଢ଼ାଏ, ସେଇଟା ସବୁ ଖାଇବାର ଅଛି। ଭିଟାମିନ୍ ଇ ର ଖାଇବେ ଫ୍ରୁଟ୍ ମାନେ। ଭିଟାମିନ୍ ଇ ର ଏନ୍ତା ଆମର ଅଛେ କେନ୍ କେନ୍ଥିରେ? ଆମର ଆଲମଣ୍ଡସରେ ଅଛେ, ଅଲିଭ ଅଏଲରେ ଅଛେ, ବହୁତ ଜାଗାରେ ଅଛେ। ଆପଣଙ୍କର ସ୍ପିନାଚ, ଆମେ ପାଲଙ୍ଗ ଶାଗ ଖାଏସନ୍, ପାଲଙ୍ଗ ଶାଗ ବେଶୀ ଖାଇବାର ଅଛେ, ସେଥିରେ ବଢ଼ିଆ ବାହାରସି। ଏଇଟା ସବୁ ୱାଇଫ ମାନେ ବି ଭଲସେ ଶୁନିଥାନ୍, ଏଇଟା ମାନେ ଆପଣଙ୍କର ହଜବେଣ୍ଡ ମାନଙ୍କୁ ଖାଇବାର ଲାଗି ଦେବେ, ବୁଝିପାରିଲେ? ତାପରେ ନେକ୍ସଟ ହଉଛେ ଓମେଗା 3 ଫ୍ୟାଟି ଏସିଡ, ସେଟା ଆପଣ ସବୁ ଖାଇବାର ଅଛି। ଓମେଗା 3 ଫ୍ୟାଟି ଏସିଡ କେନ ଅଛେ? ଆପଣଙ୍କର ମାଛରେ ଅଛେ, ଛୋଟ ମାଛଟା ବହୁତ ବଢ଼ିଆ। ସେଟା ବେଶୀ ଖାଇବେ। ତାପରେ ଆପଣଙ୍କ ୱାଲନଟ୍ସ ବୋଲିକି ଆଏସି, ଡ୍ରାଏ ଫ୍ରୁଟ୍ସ ମାନକୁ ଅଛେ, ସେଟା ଆପଣ ଖାଇପାରବେ। ତାପରେ ଗୋଟେ ଆଣ୍ଟିଅକ୍ସିଡେଣ୍ଟ ଯେନ୍ଟା ବୋଲସି ଆପଣ ଜିଙ୍କ୍ ଆଣ୍ଟିଅକ୍ସିଡେଣ୍ଟ ଆପଣ ଖାଇବେ ଫୁଡ୍। ଜିଙ୍କ୍ କେନ୍ଥିରେ ଅଛେ? ଆପଣଙ୍କର ଅଣ୍ଡାରେ ଅଛେ, ଅଣ୍ଡା ଆପଣ ବେଶୀ ଖାଇବାର ଅଛେ। କ୍ୟାଜୁ ନଟ୍ସ ଖାଇପାରବେ, ଚିକପି ଖାଇସନ୍, ଯେନ୍ ଆପଣଙ୍କର ଚନାକେ ଚାଟ୍ ବନେଇକି ନାଇଁ ଖାଇସନ୍, ଚିକପି ବୋଲସନ୍, ତ ସେଟା ମାନେ ଆପଣ ଖାଇପାରବେ ସବୁ। ଫଲିକ୍ ଏସିଡ୍ ରିଚ୍ ର ଫୁଡ୍ ଖାଇବେ। ଫଲିକ୍ ଏସିଡ୍ କେନ୍ଥିରେ ବେଶୀ ଅଛି? ଯେତେ ସବୁ ସବୁଜ ଜିନିଷ, ଗ୍ରୀନ୍ ଲିଫି ଭେଜିଟେବଲ୍ସ ରେ ସବୁ ଅଛେ, ବ୍ରୋକୋଲିରେ ଅଛେ, ଏଟା ସବୁ ଖାଇପାରବେ। ତାପରେ ଗୋଟେ ଆପଣଙ୍କର ସେଲେନିୟମ ବୋଲି ଗୋଟେ ଆଣ୍ଟିଅକ୍ସିଡେଣ୍ଟ ଅଛେ, ସେଟା ବି ଆପଣ ସ୍ପର୍ମ କାଉଣ୍ଟ ବଢ଼ାସି। ସେଲେନିୟମ କେନ୍ଥିରେ ଅଛେ? ସେଲେନିୟମ ଆପଣ ଅଛେ ମସରୁମରେ, ଆଉ ଆପଣଙ୍କର ଲେସୁନ, ଗାର୍ଲିକ। ଲେସୁନକେ ଡେଲି ଦୁଇ ଦୁଇଟା ଆପଣ ଖାଇଲେ ବି ବଢ଼ିଆ, ଏନ୍ତା କଞ୍ଚା ବି ଖାଇପାରବେ। ତ ସେଟା କାଁ କରବା, ଆପଣଙ୍କର ସ୍ପର୍ମ କାଉଣ୍ଟ ବଢ଼ାସି। ତାପରେ ଗୋଟେ ଲାଇକୋପିନ୍ ବୋଲି ଗୋଟେ ଆଣ୍ଟିଅକ୍ସିଡେଣ୍ଟ ଅଛେ, ସେଟା ବି ବହୁତ ବଢ଼ିଆ କାମ ଦେସି। ଲାଇକୋପିନ୍ କେନ୍ଥିରେ ଅଛେ? ଟମାଟୋରେ ଅଛେ, ତାପରେ ୱାଟରମେଲନରେ ଅଛେ, ସେଟା ବି ଆପଣଙ୍କର ବଢ଼ାସି ଆପଣଙ୍କର ସ୍ପର୍ମ କାଉଣ୍ଟ। ସୋ ଏଇଟା ହଉଛେ ସମସ୍ତଙ୍କୁ ଗୋଟେ ଇନଫରମେସନ, ଯେନ୍ଥିରେ ଆପଣଙ୍କ କମନ ଫୁଡ୍ ମାନେ ଆପଣ ଖାଇପାରିବେ, କିନ୍ତୁ ପ୍ରୋସେସ ଫୁଡ୍ ବେଶୀ ନାଇଁ ଖାଇବେ। ପ୍ରୋସେସ ଫୁଡ୍ ମାନେ କେନ୍ଟା, ଯେନ୍ଟା ଅଲରେଡି ଆପଣ ସେ ପ୍ୟାକେଟରେ ଯେନ୍ ମିଲୁଛେ, ସେଟା ମାନେ ଆଭଏଡ୍ କରବେ। ଆଉ ସବୁବେଳେ ମୁଇଁ ସମସ୍ତଙ୍କୁ ରେକମେଣ୍ଡ କରୁଛେ, ସବୁବେଳେ ଷ୍ଟେ ହାଇଡ୍ରେଟେଡ୍, ମାନେ ସଫିସିଏଣ୍ଟ ପାନି ପିଇବେ। ଯେତେ ଆପଣ ହାଇଡ୍ରେସନ ରହବା, ସେତେ ଆପଣଙ୍କର ଇନଫରମେସନ, ସେତେ ଆପଣଙ୍କର ବଢ଼ିଆ ଆପଣଙ୍କର ରେସ୍ପନ୍ସ କରସି। So this is information for each and every one. ସେଟା ଆପଣ ଫଲୋ କରିବେ, ମୁଇଁ ଦେଖୁଛେ ବହୁତ ଜଣଙ୍କର ନ୍ୟାଚୁରାଲି ସ୍ପର୍ମ କାଉଣ୍ଟ ବଢ଼ି ଯାଉଛେ, ଆଉ ବେଶୀ ଆପଣଙ୍କୁ ମେଡିସିନ ବି ଦରକାର ନାଇଁ ପଡ଼େ। ଠିକ୍ ଅଛେ? ଆଉ କିଛି କାହାର କ୍ୱେଶ୍ଚିନ୍ ଅଛେ ବୋଇଲେ ପଚାରି ପାରବେ।